ଜୁହାର, ମୁଇଁ ରୁନୁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର ଗୁଟେ ନୂଆ ଭିଡିଓକେ। ଆଜ୍ ଗଣେଶ ଚତୁର୍ଥୀ ଆଏ, ତ ଗଣେଶ ଚତୁର୍ଥୀର ଆପଣମାନଙ୍କୁ ଗୁରଦୁଟେ ଶୁଭେଚ୍ଛା। ଆମର୍ ବାବୁ ଆଜକା ଇଟା ଖଡ଼ି ଛିଁବାର୍ ଲାଗି ଯାଉଛେ ପହଁରିର ଅରବିନ୍ଦ ସ୍କୁଲକେ। ତ ଚାଲୁନ୍, ସେନିର୍ ବି ଭିଡିଓ ମୁଇଁ ଟିକେ ସୁଟ୍ କରି କରି ଆନିଛେଁ, ଦେଖମା। କହିଦେ ବାବୁ, ଓମ୍ କହ। ନମସ୍କାର କର। 2 ବରଷ ତ କରୋନାର ଲାଗି କାହିଁ ବି କିଛି ନି ହଉଥାଇ, ଆପଣମାନେ ଜାନିଥିବେ। ନମସ୍କାର କରିଦେ, ମୁଡ଼ିଆ ମାରିଦେ। ଆଉ ଇ ବର୍ଷ ଆମର୍ ଗାଁରେ ବି ଆମେ ବହୁତ ବଢ଼ିଆ କରି ସଜେଇଛୁଁ ଆଉ ପୂଜା ବି କର୍ମୁ। ତ ବାବୁ ସ୍କୁଲନୁ ଆସୁ ଆଉ ଫିର୍ ଆମେ ଆମର୍ ଗାଁର ପୂଜା ଦେଖି ଯିମୁ। ମୁଡ଼ିଆ ମାରିଦେ। ହଁ। ଦେଲେନ, ସବୁ ଦେଲେନ। ସବୁ ଚଢ଼େଇଲେ। ଇଟା ଆମେ ଆମର୍ ଗାଁର ଯେନ ପୂଜା ହଉଛେ, ହେନ୍କେ ପଲେଇ ଆସ୍ଲୁନ। ପୂଜା ବି ଇନ ସରି ଆସ୍ଲାନ, ଦେଖୁଥିବେ ହୋମ୍ କରା ହଉଛେ। ଇତାର୍ ପରେ ଆରତି ଆଉ ପୁଷ୍ପାଞ୍ଜଳି ହେଲେ ସରଲା। ଦେଖୁନ୍, ଇ ବର୍ଷ ବହୁତ ବଢ଼ିଆ କରି ଆମର୍ ଗାଁନେ ଆମେ ସଜେଇଛୁଁ। ଆଉ ମୂର୍ତ୍ତି ବି ବହୁତ ବଡ଼ଟେ କରାହେଇଛେ, କେନ୍ସି ବର୍ଷ ଏତ୍କି ବଡ଼ କରା ନି ହେଇଥାଇନ। ଆଉ ଇଟା ଆମର୍ ଗାଁର ଦାଦା ଗୁଟେ ନିଜେ ମୂର୍ତ୍ତିଟା ବନେଇଛନ୍, ବାକି ସବୁ ବର୍ଷ ଆମେ ମୂର୍ତ୍ତିଟା ଘିନି କରି ପୂଜା କରୁଥିଲୁ। ତ ମୂର୍ତ୍ତି କିଏ ବନେଇଛନ୍ ଆଉ କାଣା ଏଟା, ଇ ଭିଡିଓ ମୁଇଁ ଆପଣମାନଙ୍କୁ ଆଉ ଗୁଟେ ପାର୍ଟ କରି କରି ଦେମି। ସେ ଭିଡିଓ ବି ଆପଣମାନେ ଦେଖବାର୍ ଲାଗି ନି ଭୁଲବେ। ପୂଜା ସରଲା ପରେ ଦେଖୁନ୍, ଇଟା ପ୍ରସାଦ ବନା ହଉଛେ। ଭିଡିଓ ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍ ଆଉ ସେୟାର କରବାର୍ ଲାଗି ବିଲକୁଲ ବି ନି ଭୁଲବେ। ଆଉ ପ୍ରସାଦରେ ଦେଖୁନ୍, ଇଟା ଖିରି ବି କରାହେଇଥିଲା। ଭିଡିଓ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରି କରି ବତାବେ। ଚ୍ୟାନେଲରେ ଯଦି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ଆଗକେ ଆସୁଥିବା ନୂଆ ନୂଆ ଭିଡିଓର ନୋଟିଫିକେସନ୍ ପାଇବାର୍ ଲାଗି ହେଲେ ସବସ୍କ୍ରାଇବ୍ କଲା ପରେ ବେଲ୍ ବଟନ୍କେ ଦବେଇ କରି ଅଲ୍ ଅପସନ୍ରେ କ୍ଲିକ୍ କରବେ।